ଦାଦା। ହଁ। ନିଅ। ଦାଦା। ହଁ। ମୁଇଁ ଫାର୍ଷ୍ଟ ଟାଇମ୍ ଭୋଟ ଦେମି, ଆଉ ଜାନି ନି ପାରବାର ଯେ ଭୋଟଟା କାହାକେ ଦେମି। ଗଲା 15 ବରଷ ହେଲାନ ତ ଆମର ଦୀପାଳି ତାଙ୍କର ଫ୍ୟାମିଲି ରହୁଛନ୍। ହେଲେ କିଛି ଲୋକ୍ କହୁଛନ୍ ଯେ ଚେଞ୍ଜ କରବାର ଅଛେ। ଆଚ୍ଛା, ମତେ ଗୁଟେ କଥାଟେ କହ ତ, ଏତ୍କି ତ ଦୁକାନ ଇନେ ଅଛେ, ତ ଇହି ଦୁକାନେ ଚାହା ପିଇବାର ଲାଗି କାଁ ଯାଏ ଆସୁ? ଆରେ ଦାଦା, ଇ ବୁନୁ ଭାଇ ଲେଖେ ଚା ଆଉ କେନେ ମିଲି ପାରବା କାଁ? ଇ ଚାହା ଥି ଏତେ ଟେଷ୍ଟ ଅଛେ, ଆଉ କାଁ ଲାଗି ଅଲଗା ଦୁକାନ ଯିବୁ କୁହ ତ? ବେଶ, ଏଖେନ୍ ତୁଇ ବୁଝଲୁ। ଶୁନ୍, ବିକାଶଟା ହଉଛେ ଗୁଟେ ଧାରା। ଦିନେ ଦୁଇ ଦିନେ କହେଲେ ନି ହୁଏ। ଆଉ ଚେଞ୍ଜ ହେଟାକେ କରାହେସି ଯାହାକେ ଦରକାର। ଆମର୍ ସରକାର ତ ହମାର୍ ଲାଗି କରୁଛନ୍, ହେଁ? ନି କରୁଥିତେ ହେଲେ ଗୁଟେ କଥା ହେଇଥିତା, କିନ୍ତୁ ସେ କରୁଛନ୍। ବେଲେ ହେଥି ଚେଞ୍ଜର କାଁ ଦରକାର? ଠିକ୍ କହୁଛ ଦାଦା, ତମର କଥା ଥି ଦମ୍ ଅଛେ। ଏଥର ମୋର ଭୋଟ ଦୀପାଳି ମ୍ୟାଡମକୁ ଯିବା। ସାବାସ। ବୁନୁ ଭାଇ, ଆର୍ ଥରେ ଗୁଟେ ଚାଏ ଦିଅ ତ। ଗୁଟେ କାଣା କହୁଛ ଦାଦା, ଦୁଇଟା ଆଣ। ହଁ, ହଁ, ଦୁଇଟା ଚାଏ ଦିଅ।